ପିଏମ୍ କିଷାନ୍‌ର 20 ନମ୍ବର କିସ୍ତିକେ ନେଇକରି ଯେନ୍ ଆପଣମାନଙ୍କର ମନେ ବିଭିନ୍ନ ୟୁଟ୍ୟୁବର ଭାଇମାନେ ସନ୍ଦେହ ଭରୁଛନ୍ କି 5 ତାରିଖ ପଡ଼ବା, 6 ତାରିଖ ପଡ଼ବା, 10 ତାରିଖ ପଡ଼ବା, 12 ତାରିଖ ପଡ଼ବା ବୋଲିକରି ଆପଣମାନଙ୍କର ମନେ ଯେନ୍ ସନ୍ଦେହଟା ଭରି ଦଉଛନ୍, ତ ଆଜକା ଆମେ ସେ ସବୁ ସନ୍ଦେହକେ ପର୍ଦାଫାଶ କର୍ମା ଆଜିର ଇ ଭିଡ଼ିଓ ଥି। ତ ଚାଲୁନ୍ ଆଜ୍ଞାମାନେ, ଆଉ ଲେଟ୍ ନାଇଁ କରି କରି ଭିଡ଼ିଓକେ ମୂଲ୍ କରିଦେମା। ହ୍ୟାଲୋ, ହାଏ, ନମସ୍କାର, ମୁଇଁ ପ୍ରଶାନ୍ତ ଆପଣମାନଙ୍କର ପାଖକେ ନେଇକରି ଆସିଛେ ଫେର୍ ଗୁଟେ ନୂଆ ଭିଡ଼ିଓ। ଆଉ ଇ ଭିଡ଼ିଓ ଥି ଆମେ ଜାନ୍ମା କି ଆମର୍ ପିଏମ୍ କିଷାନ୍‌ର 20 ନମ୍ବର କିସ୍ତିଟା କେନ୍ ତାରିଖରେ ଆସ୍ବା ଆମର୍ ବ୍ୟାଙ୍କ ଆକାଉଣ୍ଟକେ। ଆଜ୍ଞାମାନେ, ଆମେମାନେ ସମସ୍ତେ ଜାନିଛୁଁ କି ଆମର୍ ପିଏମ୍ କିଷାନ୍ ପଏସା ଗୁଟେ ବରଷ୍ ଥି ତିନ୍ ଥର୍ ମିଲ୍ସି, ଆଉ ସେଟା 4 ମାସେ ଥରେ, 4 ମାସେ ଥରେ ଲେଖା ମିଲ୍ସି। ଯେହେତୁ ଆମର୍ 19 ନମ୍ବର ଇନଷ୍ଟଲମେଣ୍ଟ ପଏସା ଫେବୃଆରୀ ମାସର୍ 24 ତାରିଖ ଆସିଥିଲା, ତ ଆମର୍ 20 ନମ୍ବର ଇନଷ୍ଟଲମେଣ୍ଟ ପଏସା ଫେବୃଆରୀକେ ମାର୍ଚ୍ଚ, ଏପ୍ରିଲ, ମେ, ଜୁନ୍, ଜୁନ୍ ମାସେ ଏକା ଆସ୍ବା। ତ ଆଜ୍ଞାମାନେ, କଥା ରହେଲା ଇନ କି ଜୁନ୍ ମାସର କେତେ ତାରିଖ ପଏସା ଆମର୍ ଆକାଉଣ୍ଟ ମାନକୁ ଆସ୍ବା। ଆପଣମାନେ ୟୁଟ୍ୟୁବ୍ ଥି ଦେଖିପାରୁଥିବେ, ବିଭିନ୍ନ ୟୁଟ୍ୟୁବ୍ ଭାଇମାନେ 15 ତାରିଖ ଆସ୍ବା, 16 ତାରିଖ ଆସ୍ବା ବୋଲିକରି ନିଜର୍ ମନେ ମନେ ଗୁଟେ ତାରିଖଟେ ଘୋଷଣା କରିଦଉଛନ୍, ଆଉ ଆପଣମାନେ ସନ୍ଦେହ ସୃଷ୍ଟି କରବାର୍ ଲାଗି ୟୁଟ୍ୟୁବ୍ ଥି ଅପଲୋଡ଼ କରିଦଉଛନ୍। ତ ଆଜ୍ଞାମାନେ, ମୁଇଁ ଆପଣମାନକୁ ଆଜକା ଏନ୍ତା ଗୁଟେ ତରିକା ବତାମି, ଆପଣମାନେ ନିଜେ ନିଜର୍ ମୋବାଇଲ୍ ଥି ଜାନିପାରବେ କି ଆମର୍ ପିଏମ୍ କିଷାନ୍‌ର 20 ନମ୍ବର କିସ୍ତି ପଏସା କେତେ ତାରିଖ ଆମର୍ ଆକାଉଣ୍ଟକେ ଆସ୍ବା। ତ ଆଜ୍ଞାମାନେ, ଆପଣମାନେ ନିଜେ ନିଜର୍ ମୋବାଇଲ୍ ଥି ଜାନବାର୍ ଲାଗି ହେଲେ ଆପଣମାନେ ନିଜର୍ ମୋବାଇଲ୍‌କେ ବାହାର କରିଦଉନ୍ ଆଉ ମୋବାଇଲ୍‌ର ଯେକୌଣସି ଗୁଟେ ବ୍ରାଉଜର୍‌କେ ଓପନ୍ କରିଦଉନ୍। ଆଉ ଆପଣମାନେ ମୁଇଁ ଯେନ୍ତା ସର୍ଚ୍ଚ କରୁଛେଁ, ଆପଣମାନେ ବି ମତେ ଫଲୋ କରୁନ୍ ଆର୍ ଆପଣମାନେ ବି ନିଜେ ନିଜର୍ ମୋବାଇଲ୍ ଥି ଜାନିପାରବେ କି 20 ନମ୍ବର କିସ୍ତି ପଏସା କେତେ ତାରିଖ ଆମର୍ ଆକାଉଣ୍ଟ ମାନକେ ଆସ୍ବା। ଆଜ୍ଞାମାନେ, ଆପଣମାନେ ଦେଖିପାରୁଥିବେ, ମୁଇଁ ମୋର୍ ମୋବାଇଲ୍‌ର କ୍ରୋମ୍ ବ୍ରାଉଜର୍‌କେ ଓପନ୍ କରିଦେଲିନ, ଆଉ ଇ ଜାଗାନ ସର୍ଚ୍ଚ ବାର୍ନ, ଇ ଜାଗାନ ମୁଇଁ ଯେନ୍ତା ଲେଖୁଛେଁ, ଆପଣମାନେ ବି ସେନ୍ତା ଲେଖୁନ୍। ଦେଖୁନ୍, PM event, EVENT, ଆପଣମାନେ ପିଏମ୍ ଇଭେଣ୍ଟ ବୋଲିକରି ସର୍ଚ୍ଚ କରିଦିଅନ୍ତୁ। ମୁଇଁ ଯେନ୍ତା ସର୍ଚ୍ଚ କରିଦେଲି, ଯେନ୍ତା ଆପଣମାନେ ପିଏମ୍ ଇଭେଣ୍ଟ ସର୍ଚ୍ଚ କରବେ କି ଆପଣମାନଙ୍କର ସାମ୍ନା ଥି ଏନ୍ତା ଗୁଟେ ଇଣ୍ଟରଫେସ୍ ଆସିଯିବା। ଆପଣମାନେ ସ୍କ୍ରିନ୍‌କେ ଟିକେ ସ୍କ୍ରୋଲ୍ କରିଦଉନ୍। ଦେଖୁନ୍, ଇ ଜାଗାନ ପିଏମ୍ ଇଭେଣ୍ଟର ଗୁଟେ ଅଫିସିଆଲ୍ ସାଇଟ୍ ଖୁଲି ଯାଇଛେ। ତ ଆପଣମାନେ ପିଏମ୍ ଇଭେଣ୍ଟ ଯେନ୍ ଦେଖୁନ୍, ଇ ଯେନ୍ ଲେଖା ହେଇଛେ, ମୁଇଁ ମାର୍କ କରିଦଉଛେ, ଆପଣମାନଙ୍କର ଜାନବାର୍ ଲାଗି ସହଜ ହେବା। ତ ଇ ଜାଗାନ ଆପଣମାନେ କ୍ଲିକ୍ କରିଦେଉନ୍। ଆପଣମାନେ ଯେନ୍ତା କ୍ଲିକ୍ କରିଦେବେ କି ଆପଣମାନଙ୍କର ସାମ୍ନା ଥି ଫେର୍ ଗୁଟେ ପେଜ୍ ଖୁଲିଯିବା। ଆଜ୍ଞାମାନେ, ମୋର୍ ନେଟ୍ ଟିକେ ସ୍ଲୋ ଚାଲୁଛେ, ତ ସ୍ଲୋ ସ୍ଲୋ ଚାଲୁଛେ, ଆପଣମାନେ ଧୈର୍ଯ୍ୟ ହରା ନାଇଁ ହଉନ୍ ଆଉ ଭିଡ଼ିଓ ଥି କଣ୍ଟିନ୍ୟୁ ବନି ରହୁନ୍। ଦେଖୁନ୍ ଆଜ୍ଞାମାନେ, ଫେର୍ ଗୁଟେ ପେଜ୍ ଖୁଲି ଯାଇଛେ। ଆଜ୍ଞାମାନେ ଦେଖୁନ୍, ଇ ଜାଗାନ ଆମର୍ ପିଏମ୍‌ର ଯେତେ ବି ଇଭେଣ୍ଟ ହେସି, ଆମର୍ ପ୍ରଧାନମନ୍ତ୍ରୀ ସରକାର ଯେନ୍ ଅଛନ୍, ତାକର୍ ଯେତେ ବି ଇଭେଣ୍ଟ ଆସି, ସବୁ ଇଭେଣ୍ଟର ଡିଟେଲ୍ସ ଇ ଜାଗାନ ଆଘୋ ଶୋ କରସି। ଆପଣମାନକୁ ଦେଖୁନ୍, ମୁଇଁ ଦେଖେଇ ବି ଦଉଛେଁ। ଦେଖୁନ୍, ଇ ଜାଗାନ ଅପକମିଂ ଇଭେଣ୍ଟ 0, ତାର୍ ମାନେ ଆବାର୍ ଅପକମିଂ ଇଭେଣ୍ଟ 0 ମତଲବ୍ ଆମକୁ କିଛି ଇଭେଣ୍ଟ ଆସବାର୍ ନାଇଁ ନ। ମତଲବ୍ ଯେକୌଣସି ଗୁଟେ ଇଭେଣ୍ଟ ଆସବାର୍ ଆଘନୁ 8-10 ଦିନର ଆଘନୁ ଇ ଜାଗାନ ଶୋ କରସି ଯେ ଅମକାଟା ଆସବାର୍ ଲାଗି ଯାଉଛେ। ସପୋଜ୍ ଆପଣମାନେ ଯେନ୍ କହୁଛନ୍ ପିଏମ୍ କିଷାନ୍, ପିଏମ୍ କି ଯଦି ଆପଣମାନଙ୍କର ଆକାଉଣ୍ଟକେ ଧର 20 ତାରିଖ ଆସବାର୍ ଅଛି, ତ 20 ତାରିଖର ଆଘନୁ 10 ତାରିଖନୁ ଇ ଜାଗାନ ଶୋ କରିଦେବା ଯେ ଅପକମିଂ ଇଭେଣ୍ଟ ପିଏମ୍ କିଷାନ୍ ଟଙ୍କା ଏତେ ତାରିଖ ଆପଣମାନଙ୍କର ଆକାଉଣ୍ଟକେ ଆସବା। ହେନ୍ତା ଦେଖୁନ୍, ଇ ଜାଗାନ ସବୁ ଡିଟେଲ୍ସ ଲେଖା ହେଇଛେ। ଦେଖୁନ୍, ଇ ଜାଗାନ PM Modi will digitally transfer the 19th installment to 9.7 crore PM Kisan beneficiary 24 February 2025। ଏନ୍ତା ଯେନ୍ତା, ଏନ୍ତା ବ୍ୟାନର ଗୁଟେ ଶୋ କରବା। ଇ ଜାଗାନ ସବୁ ତାମାନେ ଯେତେ ବି ପିଏମ୍ କିଷାନର ପଏସା ମାନେ ଆସୁଛେ, 10 ଦିନର ଆଗନୁ ଇ ଜାଗାନ ହାଇଲାଇଟ୍ ହେଇ ଆସି, ତାମାନେ ଯେତେ ବି ଇଭେଣ୍ଟ ହେବା ଲାଗି ଆସି, ଇ ଜାଗାନ ଶୋ କରସି। ତ ଆପଣମାନେ ନିଜେ ଜାନିପାରବେ ଆଉ ବୁଝିପାରବେ କି ଆପଣମାନେ କେତେବେଲେ ପଏସାଟା ପାଇପାରବେ। ତ ନେକ୍ସଟ କଥା ରହେଲା ଆଜ୍ଞାମାନେ, ଯେନ୍ ୟୁଟ୍ୟୁବର ଭାଇମାନେ ଯେନ୍ ଗୁଟେ ମନମୁଖୀ କରିଦଉଛନ୍ ଆଉ ଏତେ ତାରିଖ ପଏସା ଆସବା, ଏତେ ତାରିଖ ପଏସା ଆସବା ବୋଲିକରି ଆପଣମାନଙ୍କର ଯେନ୍ ସୋଚକେ ଟାଇମ୍ ୱେଷ୍ଟ କରୁଛନ୍, ତ ଆପଣମାନେ ନିଜେ ଇ ଭିଡ଼ିଓ ଦ୍ୱାରା ଜାନି ଯାଉନ୍, ବୁଝି ଯାଉନ୍ କି ଏବାର୍ 8-10 ଦିନ ଯାକ ଆମର୍ ପଏସା ନାଇଁ ଆସେ। ଯଦି ବି ଆସବା, ଇ ଜାଗାନ ପହେଲା ହାଇଲାଇଟ୍ ହେଇଯିବା। ତ ଆପଣମାନେ ମଝିରେ ମଝିରେ ଆପଣମାନଙ୍କର ମୋବାଇଲକେ ଓପନ୍ କରିଦଉନ୍ ଆଉ ଇ ଜାଗାନ ଯେନ୍ ପିଏମ୍ ଇଭେଣ୍ଟ ସର୍ଚ୍ଚ କରିଦଉନ୍ ଆର୍ ଆପଣମାନେ ନିଜେ ଜାନିପାରବେ କି ଆମର୍ PM କିଷାନର ପଏସା କେତେ ତାରିଖ ଆମର୍ ଆକାଉଣ୍ଟକେ ଆସ୍ବା, ନିଜେ ନିଜର୍ ମୋବାଇଲ୍ ଥି ଜାନିପାରବେ। ତ ଆଜ୍ଞାମାନେ, ଆପଣମାନେ ତ ବୁଝିଗଲେ, ମୁଇଁ ଆଶା କରୁଛେଁ ଆପଣମାନେ ବୁଝି ଯାଇଥିବେ। ତ ଆଜ୍ଞାମାନେ, ଆପଣମାନଙ୍କୁ ଇ ଭିଡ଼ିଓଟା କେତେ ଇନଫର୍ମେଟିଭ୍ ଲାଗଲା ଯେ ଆପଣମାନେ କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରିକରି ଜଣାବେ। ତ ଆଜ୍ଞାମାନେ, ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା ଆଉ ଭିଡ଼ିଓକେ ଗୁଟେ ଗୁଟେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଥିବେ, ଯେନ୍ତା ଆମେ ଯେକୌଣସି ଭିଡ଼ିଓ ଅପଲୋଡ଼ କରିସାରୁନ୍ ସାର୍ ଆପଣମାନଙ୍କର ପାଖକେ ପହଲା ନୋଟିଫିକେସନ୍ଟା ପହଞ୍ଚି ପାରବା। ଆଜ୍ଞାମାନେ, ଆଜିର ଭିଡ଼ିଓ ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା, ଫିର୍ ଥରେ କହୁଛେଁ, ଭିଡ଼ିଓକେ ଗୁଟେ ଗୁଟେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖିଥଉନ୍। ରହୁଛେଁ, ନମସ୍କାର, ଜୟ ଭାରତ, ଜୟ ହିନ୍ଦ, ଜୟ କୋଶଲ।